ନମସ୍କାର, ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ ଅଣ୍ଡାର ଚଟନି। ଆପଣ ଭୁଜିଆ ଖାଇଥିବେ, ଚଟନି ବି ଖାଇଥିବେ, କିନ୍ତୁ ଥରେ ମୋର୍ ଷ୍ଟାଇଲରେ ବନେଇ କରି ଦେଖିବେ, ବହୁତ ବଢ଼ିଆ ଲାଗ୍ସି। ମୁଇଁ ଏନେ ପାଞ୍ଚଟା ଅଣ୍ଡା ନେଇଛେ, ଆପଣ ଅଣ୍ଡାର କ୍ୱାଣ୍ଟିଟି କମ୍ ବେଶୀ ବି କରିପାରବେ। ଏବେ ବାକି ସାମଗ୍ରୀ ମୁଇଁ ଦେଖଉଛେ। ମୁଇଁ ଏନେ ଗାଜର ନେଇଛେ, ଗୁଟେ ଗାଜରେ ମୁଇଁ ତାକେ ଛୋଟ ଛୋଟ କାଟିଛେ। କ୍ୟାପ୍ସିକମ୍ ବି ମୁଇଁ ଛୋଟ ଛୋଟ କାଟି ଦେଇଛେ। କ୍ୟାପ୍ସିକମ୍ଟା ମୁଇଁ ଫାଲେ ନେଇଥିଲି। ଆଉ ଏନେ ପିଆଜ ନେଇଛେ ତିନଟା, ତାକେ ବି ଛୋଟ ଛୋଟ କାଟି ଦେଇଛେ। ଆଉ ଗୋଟେ ଟମାଟର ନେଇଥିଲି, ତାକେ ବି ଛୋଟ ଛୋଟ କାଟି ଦେଇଛେ। ଗ୍ୟାସରେ ବସେଇ ଦେଇଛେ ଗୋଟେ ପ୍ୟାନ୍ଟେ। ପ୍ୟାନ୍ରେ 2 ଚାମଚ ମୁଇଁ ସୋରଷୋ ତେଲ ଆଡ୍ କରବି। ସୋରଷୋ ତେଲ ଭଲ କରି ଗରମ ହେଲା ବାଦ ମୁଇଁ ଏନେ ଦୁଇଟା କଞ୍ଚା ଲଙ୍କା ନେଇଛେ। ଆଉ ଏବେ ମୁଇଁ ପିଆଜଟାକେ ଆଡ୍ କରିଦେବି ଆଉ ପିଆଜକେ ଆମେ ଭଲ ଭାବେ ଭାଜିଦେମା ଲାଲ ହେବାର। ପିଆଜର କ୍ୱାଣ୍ଟିଟିକେ ଆପଣ କମ୍ ବେଶୀ ବି କରିପାରବେ, କାଏଁଯେ କି ଚଟନିରେ, ଅଣ୍ଡା ଚଟନିରେ ଯଦି ପିଆଜଟା ଟିକେ ବେଶୀ ଥିବା ନା, ତ ବହୁତ ବଢ଼ିଆ ଲାଗ୍ସି। ଆଉ ଏଇନେ ଦେଖିପାରୁଥିବେ, ଆମର ପିଆଜ ବି ଲଗଭଗ ଭାଜି ହେଇଗଲାନ, ଲାଲ ହେଇଗଲାନ। ଏବେ ଆମେ ବାକି ପରିବାଟା ଏଇନେ ଆଡ୍ କରିଦେମା। ତ ଫାର୍ଷ୍ଟ ଆମେ ଗାଜରଟା ଆଡ୍ କର୍ମା, କାଏଁଯେ କି ଗାଜର ଟିକେ ଟାଣ ଲାଗ୍ସି। ତ ଗାଜରଟା ଆମେ ଫାର୍ଷ୍ଟ ଭାଜିଦେମା, ଟିକେ ସଫ୍ଟ ହେଲେ ଆମେ ବାକି ଆମେ ପରିବାଟା ଆଡ୍ କରିଦେମା। ତ ଏଇନେ ମୁଇଁ ଗାଜର ଦେଇକରି ଭଲ ଭାବେ ଭାଜି ଦଉଛେ। ଆଉ ଏଇନେ ଗାଜର ଟିକେ ଭାଜି ହେଲା ବାଦ ମୁଇଁ କ୍ୟାପ୍ସିକମ୍କେ ଏଇନେ ଆଡ୍ କରି କରି ଭାଜିଦେବି। ତ କ୍ୟାପ୍ସିକମ୍ ଭାଜବା ଲାଗି ବେଶୀ ଟାଇମ୍ ନି ଲାଗେ, ବହୁତ ଜଲ୍ଦି ସଫ୍ଟ ହେଇଯିସି। ଆଉ କ୍ୟାପ୍ସିକମ୍ଟା ବି ଆମର୍ ଚଟନିରେ ବହୁତ ବଢ଼ିଆ ଲାଗ୍ସି। ତ ଏଇନେ ମୁଇଁ ଦେଖୁଥିବେ, କ୍ୟାପ୍ସିକମ୍ ବି ଭାଜି ଦେଇଛେ, ଏବେ ଆମେ ଟମାଟରଟା ଏଇନେ ଆଡ୍ କରିଦେମା। ତ ଟମାଟର ମୁଇଁ ଦେଇକରି ଟମାଟରକେ ବି ଭାଜିଦେବି। ତ ଆପଣ ଫାର୍ଷ୍ଟ ଗାଜରକେ ହିଁ ଦେବେ, ଗାଜର କାଏଁଯେ କି ଟାଣ ଲାଗ୍ସି, ତ ଗାଜର ସଫ୍ଟ ହେଲା ବାଦ ଆପଣ ବାକି ପରିବାଟା ଆଡ୍ କରବେ। ଇନେ ଟମାଟର ଯେହେତୁ ଦେଇଛେ, ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ହଳଦୀ ପାଉଡର ଅଧା ଚାମଚ ଦେବି, ଆଉ ଚିଲି ପାଉଡର ଅଧା ଚାମଚ, ଜିରା ପାଉଡର ଅଧା ଚାମଚ, ଆଉ ଧନିଆ ପାଉଡର ଅଧା ଚାମଚ, ଆଉ ଇନେ ଦେଇଛେ ମିଟ୍ ମସଲା ପାଉଡର ଅଧା ଚାମଚ। ସବୁ ପାଉଡର ମସଲାଟାକେ ଦେଇକରି ଆମେ ଇନେ ଭାଜିଦେମା। ତ ଇନେ ଆମର୍ ମସଲା ବି ଭାଜି ହେଇଯାଇଛେ। ଏବେ ଆମେ ଅଣ୍ଡାକେ ମୁଇଁ ଫଟେଇ ଦେଇଥିଲି, ଗୋଟେ ଗିନାରେ ରଖି ଦେଇଥିଲି। ଇନେ ଅଣ୍ଡାଟାକେ ଏବେ ଆମେ ଦେଇଦେମା, ଆଉ ଚାରିଆଡ଼େ ଦେଇଦେବେ, ଆଉ ଏବେ ଆମେ ତାକେ ମିଲେଇଦେମା। ତ ଅଣ୍ଡା ଚଟନିରେ ଅଣ୍ଡାଟା ବେଶୀ କୁକ୍ ନି ହୁଏ, ଟିକେ କୁକ୍ ହେବା, ତାନୁ ଆମେ ଗ୍ୟାସଟାକେ ବନ୍ଦ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଅଣ୍ଡାଟାକେ ଭଲ ଭାବେ ମିଶେଇ ଦଉଛେ। ଆଉ ଯେନ୍ ଆମେ ମସଲା ବନେଇଥିଲୁ ନା, ସେ ମସଲାଟା ଆମେ ଏନ୍ତା ଗୋଟେ ପାତିଆରେ ଭଲ ଭାବେ ମିଲେଇଦେମା। ଆଉ ଇନେ ଭଲ ଭାବେ ମିଲେଇ ଦେଇଛେ, ଆଉ ଦେଖିପାରୁଥିବେ, ଆମର୍ ଅଣ୍ଡା ଚଟନି ଲଗଭଗ ଆମର୍ ତିଆରି ହେଇଗଲାନ। ଆଉ ଏଇଟା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ରୁଟି ପରଟା ସାଙ୍ଗେ ତ ବହୁତ ବଢ଼ିଆ ଲାଗ୍ସି। ଏବେ ଇନେ ଆମର୍ ଅଣ୍ଡା ଚଟନି ବନିକରି ରେଡି ହେଇଯାଇଛେ, ଆମେ ତାକେ ଆଉ ନି ପକଉଁ। ଆଉ ଏଇଟା ମୁଇଁ ଗ୍ୟାସ୍ ବି ବନ୍ଦ କରିଦେଇଛେ। ଏବେ ଆମେ ଗୋଟେ ପ୍ଲେଟ୍ରେ ସର୍ଭ କରିଦେମା। ତ ଇନେ ଦେଖିପାରିଥିବେ, ଆମର୍ ଅଣ୍ଡା ଚଟନି କେତେ ଜଲ୍ଦି ବନିକରି ରେଡି ହେଇଗଲା। ତ ବହୁତ ବଢ଼ିଆ ଲାଗ୍ସି, ଆପଣ ଥରେ ଘରେ ଜରୁର ଟ୍ରାଏ କରବେ। ଏଇଟା ଆପଣ ରୁଟି ପରଟା ସାଙ୍ଗେ ଖାଇବେ ତ ବହୁତ ବଢ଼ିଆ ଲାଗ୍ସି, କିନ୍ତୁ ଟିକେ ଭାତ ସାଙ୍ଗେ ଭଲ୍ ନାଇଁ ଲାଗେ। ଯଦି ଆପଣକେ ଭଲ୍ ଲାଗ୍ବା ତ ଖାଇପାରବେ। ଆଉ ଇନେ ଦେଖୁଥିବେ ଆମର୍ ଅଣ୍ଡା ଚଟନିର ଲୁକ୍। ତ ମୁଇଁ ତାର୍ ଉପରେ ଦେଇ ଦେଇଛେ କଞ୍ଚା ଲଙ୍କା ଦୁଇଟା, ଆଉ ଏଟାକେ ଆପଣ ଗରମ ଗରମ ଖାଉନ୍, ବଢ଼ିଆ ଲାଗ୍ସି। ତ ଆଜି ଲାଗି ମୁଇଁ ରହିଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.